ତ ଇଛନ୍ ଯେନ୍ ଦାଦା ନୂଆ ନୂଆ ପାର୍ଟି ବାଲା ଆସୁଛନ୍, ତ ସେମାନକେ ବୋଲେ କାଣା ସଜେସନ୍ ଦେବେ, କେନ୍ତା ହିସାବରେ ସେଟଅପ୍ ବନାବେ, ତାମାନେ ଯେନ୍ତିକି ମାର୍କେଟ୍ ଥି କମ୍ପିଟ୍ କରିପାରବେ? ଇଛନ୍ ଯେନ୍ ନୂଆ ନୂଆ ଅପକମର୍ ମାନେ ଆସୁଛନ୍, ମାନେ ମେଲୋଡି ଲାଇନ୍ କି ମ୍ୟୁଜିକାଲ୍ ଲାଇନ୍ କି, ତ ସେମାନକେ ଲାଗି କିଛି ସନ୍ଦେଶ ଦେବେ। ବଢ଼ିଆ କ୍ୱେଶ୍ଚିନ୍ ଭାଇ। ଦେଖୁନ୍, ବର୍ତ୍ତମାନ ଯେନ୍ ଦିଗକେ ଏଇ ଆମର ମେଲୋଡି ଟ୍ରୁପ୍ଟା ପଲେଇ ଯାଉଛେ, ହଁ, ହଁ। ତ ଖୁସିର କଥା ବି ଆଉ ଦୁଃଖର କଥା ବି। ହଁ, ହଁ। ଗୋଟେ ଜିନିଷ ଖୁସିର କଥା କାଣା ଯେ କଲା ଜିନିଷଟା ଆଉ ଆଗକେ ବଢ଼ି ବଢ଼ି ଯାଉଛେ, ହଁ। ଆଗକେ ବଢ଼ି ବଢ଼ି ଯାଉଛେ। ଦୁଃଖର କଥା ଏଇଟା, ଦେଖ, ଏବେ ହେଲା ମୋର ହେଲା ଶିଳ୍ପୀ ମେଲୋଡି ୟା ମା ମେଲୋଡି ହଉ କି ଶିବାନୀ ମେଲୋଡି ହଉ, ହଁ, ହଁ। ତ ଆମର ପାଖେ ପଇସା ଅଛେ ଭାଇ, ଆମେ ବିନିଯୋଗ କରିଦେଲୁ, ବଡ଼ ଗାଡ଼ି କରିଦେଲୁ, କମ୍ପିଟିସନରେ ଚାଲଲା। ହଁ। ବଡ଼ ଗାଡ଼ି ସମସ୍ତେ କରବାକେ ଚାହିଁବେ, ସମସ୍ତେ ନିଜର ପାର୍ଟିକେ କେନ୍ତା କରି ଭଲ କରି ନେବାକେ। ଆଜିକାଲି କାହାକେ ଲୋକା ନାଇଁ ଯେ କେନ୍ ହିସାବରେ ଆମେ ପାର୍ଟି କରମୁ, କେନ୍ତା କରି କମ୍ପିଟିସନକେ ଯିମା, କେନ୍ତା କରି ଆମର ବି ନାଁ ହେବା, କେନ୍ତା କରି ଆମର ଆଇଡେଣ୍ଟିଟି ବନାମୁ, ସମସ୍ତଙ୍କର ମୁଡରେ ପଶି ସାରଲା। ହଁ, ହଁ ଦା। ବର୍ତ୍ତମାନ ଯେନ୍ ହିସାବରେ ଆମେ ଯାଉଛେ, ଯେନ୍ ରାସ୍ତାରେ ଯାଉଛେ, ତ ସେ ରାସ୍ତାରେ ନାଇଁ ଯିବାର କଥା ମୋର ହିସାବରେ। ହଁ। ଯେହେତୁ ଆମେ ଗୋଟେ melody troupe, band party troupe, ଧରିନିଅ ବଡ଼ ଗାଡ଼ି ହେଇଗଲା, ବଡ଼ ଗାଡ଼ିରେ ଆମର ଖର୍ଚ୍ଚା ହଉଛେ 25-30 ଲକ୍ଷରୁ ପ୍ଲସ୍ ଖର୍ଚ୍ଚା ହଉଛେ। ହଁ, ହଁ। ତ ଆମେ କେନ୍ ହିସାବରେ ଆମେ ଖର୍ଚ୍ଚା କରୁଛୁ? 25-30 ଲାଖ ଗୋଟେ ବ୍ୟାଣ୍ଡ ପାର୍ଟିକେ କେନ୍ ବଜନିଆ ଘରେ ଥିବା କେ? ନାଇଁ। ନାଇଁ ସେ। ତ ଜଣେ ଜଣେ ମ୍ୟାନେଜର କିଏ ଲୋନ୍ କରୁଛନ୍, ହଁ। କିଏ ଜମି ବାଡ଼ି ବିକୁଛନ୍, କିଏ ଗୋଲ୍ଡର ସୁନା ଯେନ୍ଟା ରହୁଛେ, ସେଟାକେ ବନ୍ଧା କରୁଛନ୍ ୟା ବିକି ଦଉଛନ୍। ଇ ଜିନିଷକେ କନ୍ଥର ବି ଆନୁଛନ୍ ପଇସା। ଏନ୍ତା ଏନ୍ତା ହେଇକରି ଯେନ୍ ପଇସାଟା ଇନଭେଷ୍ଟ କରୁଛନ୍ ବଜେଟ୍ରୁ, ଯେନ୍ ଗାଡ଼ି ଫାଡ଼ି ସେଟଅପ୍ ଫେଟଅପ୍ରେ, ପାର୍ଟି ହିସାବରେ, ତ ମୋର୍ ହିସାବରେ ଟିକେ ଉଚିତ ନୁହେଁ ସେ। କେନ୍ଥି ଲାଗି? ଦେଖ, ଆମେ ପିକଅପ୍ରେ ଯଦି ବି ପାର୍ଟି ଚଲାମୁ ବେଲେ ବି ଚଲବା। ହଁ, ଯେହେତୁ ଇନିସିଆଲି ତମେ ଷ୍ଟାର୍ଟ କରୁଛ ନା। ହଁ, ଆମେ ଯଦି ପିକଅପ୍ରେ ଯଦି ପାର୍ଟି ଚଲାମୁ ବେଲେ ବି ଚଲବା। ବଡ଼ ଗାଡ଼ିରେ କାଣା ଅସୁବିଧା ହଉଛି ଯେ ବଡ଼ ଗାଡ଼ି କରୁଛନ୍ ସମସ୍ତେ, ହଁ। ଆଉ ସେ ବଡ଼ ଗାଡ଼ିର ରେଟ୍ରେ ସେମାନେ କାମ ନି କରବାର୍ ନା। ଏବେ ବର୍ତ୍ତମାନ ପଶ୍ଚିମ ଓଡ଼ିଶାରେ ଯେତେ ପାର୍ଟି ହେଇ ସାରିଲେନ, ହଁ। ସମସ୍ତେ ବଡ଼ ଗାଡ଼ି କରି ବସଲେନ। ବର୍ତ୍ତମାନ ଛୋଟିଆ ମୋଟିଆ ପିକଅପ୍ କିଏ କରବାର୍ ନାଇଁ। ହଁ। ଯେନ୍ ମାନେ ଅଛନ୍ ପାର୍ଟି, ଛୋଟ ମୋଟ ପାର୍ଟି, ସେମାନକେ ବହୁତ ପ୍ରଭାବ ହଉଛେ, ବହୁତ, ବହୁତ, ବହୁତ ପ୍ରଭାବ ହଉଛେ। କାଏଁ ଯେ ପ୍ରଭାବ ହଉଛେ? ଦେଖ, ବଡ଼ ସେଟଅପ୍ଟା କରୁଛନ୍, ମନା ନାଇଁ। ବଡ଼ ସେଟଅପ୍ କରୁଛନ୍, ବାକି ସେ ବଡ଼ ସେଟଅପ୍ ଆକାରରେ ସେମାନେ ରେଟ୍ରେ ଗଲେ ଭଲ ହେତା। ହଁ, କମ୍ ରେଟ୍ରେ। ତାପରେ ସେ ଧରିନିଅ ବଡ଼ ଗାଡ଼ି କରୁଛନ୍, 30-35ରେ ଗଲେ ରେଟ୍ରେ, ପିକଅପ୍ ମାନେ କେତେ ଟଙ୍କାରେ ଯିବେ? ତ ମୋର୍ ସଜେସନ୍ ସବୁ ଭାଇମାନକୁ, ମୋର୍ ଗୋଟେ ଅନୁରୋଧ ଭାଇ, ସମସ୍ତେ ନିଜର ନିଜର ସେଟଅପ୍ ମାନେ ବନେଇ ସାରିଛୁଁ, ବଡ଼ ବଡ଼ ଗାଡ଼ି ବି କରି ସାରିଛୁଁ। ମୋର୍ ଗୋଟେ ଅନୁରୋଧ ଆପଣମାନକେ ଯେ ଯେନ୍ ଗାଡ଼ି ମାନେ ବନେଇଛୁଁ, ଯେତେ ଯେତେ ଟଙ୍କା ଆମେ ଖର୍ଚ୍ଚ କରିଛୁଁ, ଲୋନ୍ କରୁଛୁଁ, ଫାଇନାନ୍ସ କରୁଛୁଁ, ଜମି ବାଡ଼ି ବିକ୍ରି କରୁଛୁଁ, ଲୋକନୁ କନ୍ଥର ବି ଆନୁଛୁଁ, ସୁନା ଗହଣାକେ ପୁରା ବନ୍ଧା କରୁଛୁଁ, ବିକି ଦଉଛୁଁ, ଆର୍ ଯେନ୍ ବିନିଯୋଗ କରୁଛୁଁ ନିଜର ସେଟଅପ୍ରେ, ତ ମୁଇଁ ଆଶା କରୁଛେଁ ଭାଇ, ଆପଣମାନେ ମୋର୍ କଥା ଯଦି ଶୁଣୁଛନ୍, ଦେଖିପାରୁଛନ୍, ଜିନିଷଟାକେ ଧ୍ୟାନ ଦେବେ। ଆମେ ବଡ଼ ଗାଡ଼ି କରିଦେଉଛୁ ଭାଇ, ହେଲେ ରେଟ୍ ଟିକେ ଛୋଟ ଗାଡ଼ିର ଆର୍ ବଡ଼ ଗାଡ଼ିର ଫର୍କ ନାଇଁ ରହେବାର୍ ଭାଇ। ବଡ଼ ଗାଡ଼ି କରୁଛୁ ବୋଲେ ବଡ଼ ଗାଡ଼ି ହିସାବରେ ରେଟ୍ ନିଅ, ଛୋଟ ଗାଡ଼ି କରୁଛୁ ବୋଲେ ଛୋଟ ଗାଡ଼ି ହିସାବରେ ରେଟ୍ ନିଅ। ଆପଣମାନେ ବଡ଼ ଗାଡ଼ି କରୁଛୁ, ଆମେ ବଡ଼ ଗାଡ଼ି କରି ଦଉଛୁ, ଯେତେବେଲେ ବଡ଼ ଗାଡ଼ି କଲା ପରେ ସମସ୍ତେ ବଡ଼ ଗାଡ଼ି କଲେ ତ ଅସୁବିଧା ହେବା ଏକା, ରେଟ୍ଟା ଡିମାଣ୍ଡରେ ନାଇଁ ଯାଏ ଏକା। ତ ଯେନ୍ଟା ଆପଣମାନେ ବଡ଼ ଗାଡ଼ି କରୁଛନ୍, 40-45 ଏବଭ୍ ନେବାର୍ କଥା। ଯେନ୍ 30-35 ଯେନ୍ କାମ କରୁଛନ୍, ଛୋଟ ଗାଡ଼ି ମାନକେ ବହୁତ ଅସୁବିଧା ହଉଛେ ଭାଇ। ମୋର୍ ଗୋଟେ ଅନୁରୋଧ, ଯେନ୍ ଭାଇମାନେ ବଡ଼ ବଡ଼ ଗାଡ଼ି, ବଡ଼ ବଡ଼ ସେଟଅପ୍ କରିଛ, ସେମାନକେ ମୋର୍ ଗୋଟେ ରିକ୍ୱେଷ୍ଟ ଯେ ଆପଣମାନେ ରେଟ୍ଟା ଟିକେ ବଢ଼ି କରି ନେଲେ ଛୋଟ ଗାଡ଼ି ବାଲେ ବି ଦୁଇ ପଇସା କମେଇ ପାରବେ ଭାଇ। ମୋର୍ ଗୋଟେ ଅନୁରୋଧ ରହେଲା। ଯେହେତୁ କାଏଁ ହଉଛେ, ଯେତେବେଲେ ଆମେ ବଡ଼ ଗାଡ଼ି ବଡ଼ ସେଟଅପ୍ କରି ନଉଛୁଁ ବେଲେ ଛୋଟ ଗାଡ଼ି ବାଲେକେ ଟଟିକେ ଚିପଲା ଏନ୍ତି ହଉଛେ ଭାଇ, ତାକର ପେଟେ ଲାତ ମାରଲା ଏନ୍ତି ହଉଛେ ଭାଇ। ଯାହାର ପାଖେ ପଇସା ଅଛେ ସେ ସେଟଅପ୍ କରିଦେବା, କିଛି କଥା ନୁହେଁ। ଆର୍ ଯିଏ ସେ ଛୋଟ ଗାଡ଼ିରେ ବି ତାର ପରିବାରକେ ପ୍ରତିପୋଷଣ କରୁଛେ, ସେ ଲୋକର ପେଟେ ଲାତ ମାରଲା ଏନ୍ତି ହଉଛେ ଭାଇ। ତ ମୁଇଁ ଅନୁରୋଧ କରିବି ଆମର ପଶ୍ଚିମ ଓଡ଼ିଶା ବଜା ମାଲିକ ସଂଘର ସଭାପତି ନନ୍ଦିକିଶୋର ସୁନା ଦାଦାକେ ଯେ ଯଥାଶୀଘ୍ର ଗୋଟେ ପଶ୍ଚିମ ଓଡ଼ିଶା ବଜା ମାଲିକ ସଂଘ ଥ୍ରୁ ୟା ପଶ୍ଚିମ ଓଡ଼ିଶା ବଜା ମାଲିକ ସଂଘର ଗୋଟେ ରୁଲ୍ ରେଗୁଲେସନ୍ ନିୟମାବଳୀ ଗୋଟେ ପ୍ରତ୍ୟେକ ଜିଲ୍ଲାକେ ଫରୱାର୍ଡ଼ ହେଲେ ବହୁତ ଭଲ ହେତା, ଆଉ ସମସ୍ତେ ଭଲ ହିସାବରେ ଚଲି ପାରତେ, ମୋର ଆଶା ଏ।